ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ସରି, ସରି, ଗୁଡ୍ ମର୍ଣ୍ଣିଂ ନୁହେଁ, ଗୁଡ୍ ଆଫ୍ଟରନୁନ୍। ଇଟା ଟାଇମ୍ ହଉଛେ 12 ବଜେ। ଆଜ୍ ସକାଲନୁ, ମୁଇଁ ସକାଲନୁ କରସି ତ, ସକାଲନୁ ସବୁଦିନ ଡେଲି ଅଭ୍ୟାସ ହେଇଛେ ଗୁଡ୍ ମର୍ଣ୍ଣିଂ କହେବାର୍, ତ ସେଥିର୍ଲାଗି ସୁରେ ସୁରେ କହିଦେଉଥିଲି। ସରି, ଗୁଡ୍ ଆଫ୍ଟରନୁନ୍ ଏ। ଆଉ ଇଟା ଟାଇମ୍ 12 ବଜିଗଲାନ। ଆଉ ଆଜ୍ ମଙ୍ଗଳବାର, 2 ତାରିଖେ, ଆଜ୍ ଧନତେରସ୍ ଏ, ହାପି ଧନତେରସ୍। ଆଉ ଆପଣମାନେ କାଁ କାଁଟା କିଣୁଛନ୍ ଯେ ବତାବେ, ମାନେ ଭଲ୍ ଦିନେ କିଛି ସୁନା ରୂପା ଜାଣା ବି ଟିକେ କିନସନ୍ ତ କହେସନ୍ କହ। ତ ଆପଣମାନେ କାଣା କିନୁଛନ୍ ଯେ କମେଣ୍ଟରେ ବତାବେ। ଆଉ ଆମର୍ ତ ପଇସା ସର୍ଟ ଅଛେ, ସୁନା ସୁନି ତ କିନି ନି ହୁଏ, ସୁନା ଘିନଲେ ବି କାଁ କରବ, ଏଖେନ୍ ଛୁଆ ପିଲା ଛୋଟ୍, ପଢ଼ବାର୍ ଲେଖବାର୍ କେତେ ଖର୍ଚ୍ଚା ହେସି। ତ ଯେନ୍ଟା ହେଲେ ରୂପାର ଟିକେ ରହୁଛେ, ଜାଣା ହେଲେ ବି ଘିନବି, ଝୁଟିଆ ହଉ ଯେନ୍ଟା ବି ହଉ। ତ ଆପଣମାନକେ ଦେଖାବି ଯଦି ଦୁକାନ ଗଲେ। ଆଉ ଏଇଟା ଆମେ 12 ବଜେ ଗାଧି ବୁଡ଼ିକରି ପଲେଇ ଆସିଲୁନ, ନିହା ଖାଉନ, ଆପଣଙ୍କର ସାଙ୍ଗେ ଟିକେ କଥା ହେଇଦେସି କହିଲି ଆଗେ। ଆଉ ହଁ, ଆପଣମାନେ କେନ୍ତା ଅଛନ୍ କମେଣ୍ଟରେ ବତାବେ। ସରି, ଭୁଲି ଯାଉଥିଲି କହେବାର୍ ଲାଗି। ମତେ ଆଜକା ଟିକେ ମାନେ ଆଜ୍ ପୁରା ବହୁତ ଭଲ୍ ଲାଗୁଛେ, ସର୍ଦିନୁ ମାନେ ପୁରା ଛାଡ଼ିଗଲା। ତ ଏଖେନ୍ ଖାନା ପିନା ଟିକେ କରିଦଉଁ, ତାପରେ କଥା ହେମା। ଆଉ ଦେଖବ, ବାବୁ ବହୁତ ନଖରା କରସି ଖୁଆବା ଟାଇମ୍ ଥି, ପୁରା ମାନେ ନି ରାଗଲା ଲୋକ୍ ବି ରାଗିଯିବା, ଯେନ୍ତା ରକମ୍ କରସି ଯେ। ଆଉ ପୁରା ପିଟି ପୁଟା ପକାବି ଲେଖେ ଲାଗିସି। ଦେଖିବେ ଏଖେନ୍ କାଣା ଖାଇବା ଯେ କେତେ ରକମ୍ କରବା। ତ ଯେତେଖନ୍ ଆମେ ବାହାରମା କାଣା କିନବାର୍ ଲାଗି ଯଦି ଯିବାର୍ ଥିବା ହେଲେ, କାଏଁଯେ ହଜବେଣ୍ଡ ଯଦି ଜଲ୍ଦି ଆଇବେ ତ ଯିମୁ, ନିହେଲେ ସନ୍ଧ୍ୟା ହେଇଗଲେ ତ ପୁରା ରାତିକା କିଏ ଯିବା କିନବାର୍ ଲାଗି। ଜଲ୍ଦି ଆସବ ତ କହିଛେଁ, ଯଦି ଆସିଯିବେ ତ ଯିମୁ ଆମେ। ତ ଆପଣମାନକେ ଦେଖାବି ଯଦି ଯିମୁ ବେଲେ। ତ ଏଖେନ୍ ଟିକେ ଖାନା ପିନା କରିଦଉଛୁଁ, ତାପରେ କଥା ହେବି ଆପଣମାନଙ୍କର ସାଙ୍ଗେ। ନି ଶୁ ହେନ୍ତା, ନି ଶୁ। ଚଲ, ଜଲ୍ଦି ଖା। ସେନ ଅମୃତଭଣ୍ଡା ତୁଲମା ହେଲା। ଆଚ୍ଛା, ମତେ ପାଞ୍ଚଟା ଦେବ। କାଁ ହେଲା ଯେ? କାଁ କରିବୁ ପାଞ୍ଚଟା? ଖାଇବି। କଞ୍ଚାଟା? କଞ୍ଚାଟା ନି, ପାଚିଲାଟା। ପାଚିଲାଟା ବାହାରିଲେ ତ ଖାଇବୁ। ଖାଇନି, ଛାଡ଼େ। ପାଲ୍ଟି ମାରିକି ବସନ୍, ପଟିଥି ବସ୍। ପାଲ୍ଟି ମାରଲି। ଡରଲା ହେଲା। ପାଲ୍ଟି ମାରଲି। ପୁଟିଲି କେ ବାଜି ଦେଇଛେ। ତ ଖାଇବା ଦେବ କି? ତୁଇ ଏନ୍ତା କାଁଯେ ହଉଛୁ? ଏହେ ସୁଖାବା ଦେବି ଛୁ। ହଁ। ନା ସରିଗଲା। ଆଉ ଏଖେନ୍ ଆଜ୍ ତ ହେନ୍ତା ହି ଝୁମା ନି ଲାଗ୍ବାର୍। ଏନ୍ତା ଦିନ୍ ବେଲା ଟିକେ ଶୁଇଲେ ଭଲ୍ ଲାଗ୍ସି ଯେ, ଫେର୍ ଶୁଇଦେବ ବେଲେ ପଛେ ମାନେ ସନ୍ଧ୍ୟା ଟାଇମ୍ ଥି ବହୁତ ଅଳସୁଆ ଲାଗ୍ସି। ତ ଆମେ ନି ଶୁଇବାର୍, ବାବୁ ବି ନି ଶୁଇବାର୍, ସେ ତ ଖେଲୁଛେ। ଆଉ ଆମେ ଏଖେନ୍ ଇଟା ଯିସୁଁ ଟିକେ ଅମୃତଭଣ୍ଡା ଟିକେ ତୁଲି ଦଉଁ। ମାନେ ଦୁଇଥର ତିନିଥର କହିଲେନ ସେ ବୋହୂ ଘରେ, ତୁମର ଅମୃତଭଣ୍ଡା ହେଇଛେ, କଚାଟା ଖାଇବାର୍ ଲାଗି ଟିକେ ଦେବ କହିକିରି ଦୁଇ ଚାରିଟା। ତ ମୁଇଁ ତୁଲି ନି ପାରୁଥିଲି, ଦେଇ ନି ପାରୁଥିଲି। ତ ଆଜ୍ ବି କହିଲେ ତ ସୋର୍ ହେଇଗଲା, ଯେତେ ଘଣ୍ଟା ହେତେ ଘଣ୍ଟା କହିକିରି ଯାଉଛେଁ, ତୁଲି ତୁଲା ଦେବି ଆଉ ତାଙ୍କର୍ ଘରକେ ନେଇଦେବି। ହଁ, ଚલો, ଅମୃତଭଣ୍ଡାକେ ତୁଲୁ। ଜୟ ବଜରଙ୍ଗବଲି କହିଦିନକୁ ପଡଲା। ଜୟ ବଜରଙ୍ଗବଲି। ଜୟ ବଜରଙ୍ଗବଲି। ଦୁରୁ, ଦୁରୁ, ଦୁରୁ କର। ମାନି ହେବାର ମତେ। ତଲ୍ କର, ତଲ୍ କର, ମତେ ଦେଖା। କେନ୍ତା ତୁଲମା ରେ? ଟିକେ ଦୂର। ହେଗରାକେ ଦେଖେ ଦେ, ହେଗରାକେ। ହେଗରା। ଯା, ଖେଲ୍ ଦେବୁ, ଯା, ଟିକେ ଖେଲ୍ ଦେବୁ, ଯା। ଖେଲ୍ ଦେବୁ, ଯା, ବିହଜ କରିଦେବା। ଏଖେନ୍ ଦେଖାଲି ସେ। ମା, ପାଚି ଯାଇଛେ ରେ, କେନ୍ତା ହେଇଛେ? ଢୁକି ଗଲା। ଢୁକି ମା, ଏତେ କଞ୍ଚା ପାଚି ଯାଇଛେ କାଇଁ? ପାଚିଛେ କାଇଁ? ରେ, ତୋ ଝିଅ ହେତା ହେଲେ ବଢ଼ିଆ। ସବୁ ପାଚି। ପଡୁଛି। ହଁ। ହେଲା। ହଁ, ଆଉ ଗୁଟେ। ଆ ଯୁଡ଼େ। ତୁଲି ନି ପାରୁଥିଲୁ ରେ, କେତେ କଷ୍ଟେ କକାକେ ଡାକିଛୁଁ। ହଁ, ହେଇଗଲା। ତୁଲି ଦେଲା କକା। କେତେ କଷ୍ଟେ ତୁଲି ଦେଲା, ନିହେଲେ ଆମେ ତୁଲି ନି ପାଇଥିତା। ତୁମକେ କାଁ ହେଲା? ବାଲ୍ ସର୍ ସର୍, ଗାଧି ବୁଡ଼ିକିରି ଏକେ ଘାଏ ବାଲ୍ ସର୍ ସର୍। ଖାଇଲୁ କି ନି ଖାଇଲୁ? ତୁଇ ଦେଖ, ବାଡ଼ିକେ ଦେଖ। ପାରବୁ ତ ଉଠେଇକେ? ଆଉ ନି କରୁଁ, ଆଉ ନି କରୁଁ। ଠେକ୍ ଦେ, ବହୁ ଘରକେ ଦେଇଦେମା ଏଇଟା। ଏତ୍କି ତ କାଫି ହେ ଲିସା। କେତେ କଷ୍ଟେ ତୁଲନୁ ଦେଖ ଅମୃତଭଣ୍ଡା। ଆଉ ଛୋଟ୍ ବେଲନୁ ପାଚି ଯାଉଛେ। ମୁଇଁ ତ ତୁଲି ବେଲେ ପାଚଲା ଆରା କେତେଟା ହେଇଯାଇଥିଲା। ତ ଚଲ ଏଇଟା ନେଇ ଦଉଁ ବହୁ ଘରକେ ଦୁଇ ଚାରିଟା। ଖୁବ୍ ଦିନୁ କହୁଥିଲେ। ଏ ବୁ, ଚଲ୍। ହଁ, ହଁ, ଦେ ଦେଖ। ସାହା ଦେ ଦେ। ଅଛେ, ଚଲ୍, ଏତ୍କିକେ ନେଇ ଦଉଁ ନନୀ ଘରକେ। ଚିଆ ନନୀ ନି? ମୁନୁ ନନୀ, ମୁନୁ ନନୀ ଘର୍। ଆ ଦେ ଇନେ। ଇନେ, ତାକର୍ ନେ। ନି ଲାଗ୍ବା? ହେଁ? ଝୁମା ନି ଲାଗ୍ବାର କେଁ? କ୍ୟା କରୁଛୁ? ପଢ଼ବୁ ହେଦିନି ଯା। ପତର ଆ କେନ୍ତା ନି କର୍। ଫଲିଛେ ହେତି ଅମୃତଭଣ୍ଡା। କାଏଁ ଭଙ୍ଗାବୁ ହେଟା? ହେ ଅମୃତଭଣ୍ଡାକେ ଆନ୍, ଆନ୍ ତ ନେ ଆନ୍, ଧରିକିନି ଆନ୍। କେନେ ପାଚିଛେ ଯେ କେନ୍ଟାକେ ଖାଇବି କହେସୁ। କିଏ କରିଛେ? ସ୍ୱାତି ଆଉ କାଁ କରିଛନ୍? ଧର୍ ତ ନେ। ଧରି ଲାଗ। ମୁଇଁ କେତେ ଧରବି, ଧରି ଲାଗ। ନି ପାରୁ, ନି ପାରୁ ଏଟା। ନି ବନ୍ ବାହୁବଲି, ପଡ଼ବୁ। ଆରେ ମୁଇଁ ଉଚେ ପକାଲି। ବଡ଼େ ଟାଇଗଲି ନାନ। ଦେଖୁଛୁ କେଡ଼େଟା ଉଠେଇଛେ ଯେ। ହେ ଛାଣି ରାଖଲେ ମୁଡ଼େ କଚଡ଼େବା। ହଁ। ଚାଲ ଯାଉ। ଆରେ ହେନ୍ତା ନି କର, ଗୁଡ଼େ ନି ମାରତ୍। ସୁଆରସନ୍। ମତେ ତ ଡର ଲାଗୁଛେ। ଯା ପାଖେ ଯା। ପଲା ଢୁସି ର। ପଲା ରେ। ବାହାରଲୁ ଏଖେନ୍ ଦୁକାନ। ଟାଇମ୍ କେତେ ହଉଛେ? 5 ବଜୁଛେ। ହଇ ଦେଖ, ଦିଶଲା। ସ୍ୱେଟର ପିନ୍ଧି ପକେଇଛୁ। ଆଏବାକେ ଥଣ୍ଡା ହେଇଯିବା। ହେଲା ତ? ଆବୁ ଚଲ, ଆମେ ଯାଉଛେଁ। ଯାଉଛୁଁ ସେ ଦୁକାନେ, ଘିନସୁ ଦୁକାନେ। ଷ୍ଟେସନାରୀ ଦୁକାନେ ଘିନସୁ ଯେ ହେନେ। ହେ ପାଖେ ସୁନା ଦୁକାନ ଅଛେ ଯେ ହେଠାନେ। ଗାଡ଼ି ବ୍ୟାକ୍ କର। ସେ ଦି ବାଟେ, ଇ ବାଟେ ପଲୁ, ହେ ବାଟେ। ହଁ, ତୋର ବାପାକେ ସେଦି ପଠେଇଦେଲି ଆଉ କାଣା। ଯଉ କାଣା ଘିନମୁଟା ଆମେ ବି ନି ଜାନି। ଯିମୁ ହେନେ, ଜାଣା ପାଇମୁ ହେଟା ଆନମୁ। ହେଁ? ଯାଉଛୁ ମିତମା। କରିଦେବି ଆଉ ମୁଇଁ ଦେଖେଇଦେବି କଲେ ତ। ଏନ୍ତା ମୋବାଇଲକେ ଧରିଦେବି, ଏନ୍ତା ଏନ୍ତା ଖାପି ଦେସି ଆଉ ଦେଖ। ଏନ୍ତା କାଣା ଘିନବା ଭାବି। ଜୁତିଆ ଘିନବି। ତୁମେ କାଣା ନେବ? ପାଦୁକା କହିଲେ କି ନି ନ କହ। କାଣା ବି ନେମା? ଏ ଦୁଇଟା ନେଇଯିମା ନା? ସିନ୍ଦୁର ମାଖବାର୍ ମୁଠା ଅଛି କି ନି ପଚାରସି। ଏଇଟା ରଖିବି। ଏଇଟା ନେଇ ନିଅ। ବାଛଲ କି? କେତେ ଅଛେ ଏତ୍କି ଭିତରେ? ଏଠି ଗୁଟେ ଅଧା କରିଦିଅ ଟିକେ। ଭିତରେ ଭିତରେ ରହିଯାଉଛି। ଆରେ ଉଲ୍ଟବେ ଏଖନ। ଆଜ୍ଞା। ଆଜ୍ଞା, ଦେଖିଦେବୁ। 480 ଟଙ୍କା। ହଁ, ଏଇଟା ଗୋଟେ ବଢ଼ିଆ ଲାଗୁଛି। 480 ଭାଇ, ବଜରଙ୍ଗ ବଲି ଲାଗୁଛି, ଇଏ ଧରେ ନି ହୁଏ ତ? ଧରେ ନି ହୁଏ। କେନ୍ଟା ନେବ ଦେଖ। ନାନୀ, ମୁକୁନ୍ଦ ପାଖେ ଥିବ। କାଁ ଟିକେ? ଓହୋ, ପାଇଝୋଲ, ପାଇଝୋଲ। ସେ ତୁମନେ ସେ ଷ୍ଟୋନ୍ ଥିସି, ପୁରା ଟିକେ ଉଷାର ହେନ୍ତା ଟାଇପ୍‌ର ରଖିଛ, ଫେନ୍ସି ଟାଇପ୍‌ର ରଖସନ୍। ସେ ମୋତି ମୁତା। ଭଲ ଲାଗ୍ସି ତ। ଏଟା ଦେଖ ତ, ଭଲ ଅଛି କି? କାଁ ହେଲା, ଭଲ ନି ଲାଗେ? ନି, ଇଟା ତ ଭଲ ଲାଗଲା ବୋଲେ ତ ବହରାଲି। ଇଟା ଗୁଟେ ବାଛିଛ କାଁ ଇଟା? ଇଟା କେତେ ଟଙ୍କା ଇଟା? ଇଟା ଗୋଟେ ବଢ଼ିଆ ଲାଗୁଛି ଦେଖ। ନାଇଁ? ଏଇଟା ଭଲ ଲାଗୁଛି ଇଟା। ଭଲ ଲାଗୁଛି। ନେବ କି? ଇଟା କେତେ ଟଙ୍କା? 100 ଟଙ୍କା। 150। ଭଲ ଲାଗୁଛି। ନେବ କେଁ ଦେଖ। ସବୁ ତ ଉଲ୍ଟେ ପୁଲ୍ଟେ ସାରିଦେଲ। ବାବୁ, ତୋର ଗାଡ଼ି ଦେଖା। କେନ ଅଛ? ଆଉଛ? କାଁ କାଁଟା ଖାଇଲେ ବାବୁ, କହ ତ, କେତେ ଟଙ୍କିଆ ଚକୋଲେଟ୍ ଖାଇଲେ? ହେଁ? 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 ଦେର୍ ନି ଲାଗେ, ଚલો ଯୋଉ ରେ। ଏଖେନ୍ ନି ଖେଲବାର୍ ନା, ହେତ୍କି ବେଲେ ଖେଲବାର୍। ହଁ, ଏଖେନ୍ ଖେଲଲେ କିନି କିନ୍ଦରି ଆଇସୁଁ। ରିଚାର୍ଜ କରିକିରି ସାରି ଦେଲୁଁ, ଆଉ ଏଇଟା ବାହାରଲୁଁ। ହେ ପାଖେନ ଲାଗିକରି ମାନେ ଏନ୍ତା କଂସା ପିତଲ ସାମାନ ଦୁକାନ ଥିଲା, ତ ବାହାରେ ରଖିଥିଲେ ଏନ୍ତା ଛୋଟ ଛୋଟ ଜିନିଷ୍, କଂସାର ଦିଆ, ବତୀ, ଜାଗର, ସେନୁ ମୂର୍ତ୍ତି ଗରା। ତ ଆମେ ଘିନି ତ ସାରିଥିନୁ ରୂପାର କଏନ୍। ତ ଆମେ ଏଠାନେ ଆସ୍ନୁ, ଦେଖୁଁ କେନ୍ କେନ୍ ଛୋଟ ଛୋଟ ଜିନିଷ୍ ଥିବା ହେଲେ ଭଲ୍ ଲାଗଲେ ନେମୁ କହିକିରି ଆସ୍ନୁ। ଆଉ ଏଠାନେ ଦେଖୁଛୁଁ। ତ ହେନ୍ତା କିଛି ନି ଘିନି, ଜଷ୍ଟ ସେ ଛୁଟିଆ ଗିନା ଦୁଇଟା ଘିନ୍ଲୁ, ଆଉ ମୋର୍ ମକର ଘିନ୍ଲେ ପାଦୁକା, ଲକ୍ଷ୍ମୀ ପାଦ୍, ତ ସେଟା ଘିନ୍ଲୁ ଆଉ ସେନୁ ଏଖେନ୍ ବାହାରମୁ। ଘିନା କିନା हमर ସବୁ ସରିଗଲାନ। ଆଜିର୍ ଧନତେରସ୍ ବ୍ଲଗ୍‌ଟା କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ କରିକିରି ଜଣାବେ, ଆଉ ଲାଇକ୍ ଗୁଟେ କରିଦେବେ, ଆଉ ଫ୍ରେଣ୍ଡସ୍ ମାନକେ ସେୟାର କରିଦେବେ, ଆଉ ଯେନ୍ ଯେନ୍ ମାନେ ସବସ୍କ୍ରାଇବ୍ ନି କରି ସବସ୍କ୍ରାଇବ୍ କରିଦେବେ। ତ ଇଟା ବହୁତ ଲେଟ୍ ହେଇଗଲାନ, ରାଏତ୍ ହେଇଗଲାନ ନା ସନ୍ଧ୍ୟା ହେଇଗଲାନ। ତ ବାବୁ ଆଉ ତାର୍ ବାପା ପଲାଲେ ଆଗେ ଆଗେ। ତ ଆମେ ନିହା ଯଉନ, ଇନେ ଦୁକାନ ଦେଖଲୁ ବେଲେ ଇନେ ପୁରା ଦେଖି ବସ୍ନୁ, ଯେନ୍ଟା ବି ହେବା କିନ୍ମୁ କହିକିରି। ତ ଲେଟ୍ ହେଇଗଲାନ, ତ ଆଜିର୍ ବ୍ଲଗ୍‌କେ ଇନେ ଏଣ୍ଡ କରୁଛେଁ। ପ୍ଲିଜ୍ ଲାଇକ୍। ଲାଷ୍ଟ ତକ୍ ଦେଖିବେ, ଭଲ୍ ଲାଗ୍ବା। ଆଉ ଆମେ ଇଟା ଯାଉଛୁଁ ଏଖେନ୍ ଘର୍, ଘର୍ ପଲାମୁ। ତ ଠିକ୍ ଅଛେ, ଆଜିର୍ ବ୍ଲଗ୍ଟା ଏଇନେ ରଖୁଛେଁ, କାଲ୍କା ଫେର୍ ନ୍ୟୁ ବ୍ଲଗ୍ରେ ଆସ୍ବି। ଟାଟା, ବାଏ ବାଏ, ଜୟ ମା ଲକ୍ଷ୍ମୀ, ଗୁଡ୍ ନାଇଟ୍।